Hello friend, good morning. ଆଉ ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଇହାଦେ ଟାଇମ୍ ହେଇଗଲାନ 9:30। ତ ଦେଖୁନ୍, ନିନି ରେଡି ହେଇଗଲାନ, ଯେନ୍ଟା କି ସେଣ୍ଟର ଯିବାର୍ ଲାଗି, ତ ତାହାକେ ମୁଇଁ ସେଣ୍ଟର ନେଇଦେବି। ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ, ଆଉ ମୁଇଁ ତ ଭଲ୍ ଅଛେଁ। ଭିଡିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ ଗୁଟେ ନିହାତି କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ନୂଆ, ନିହାତି ସବସ୍କ୍ରାଇବ କରବେ, ଯେତେବେଲେ ବି ମୁଇଁ ନୂଆ ନୂଆ ଭିଡିଓ ଅପଲୋଡ ହେଲେ ସର୍ବପ୍ରଥମେ ନୋଟିଫିକେସନ ପହଞ୍ଚିଯିବା। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ଗୁଟେ କଥା, ଯେନ୍ଟା ଚାବି ହଜି ଯାଇଥିଲା ବେଲି, ସେଟା ନିନିର୍ ବାବାର ଜ୍ୟାକେଟ୍ ର ଟୁପି ଯେନ୍ ପଛ୍ ଆଡ଼େ ଥିସି, ଏନ୍ତା ନି ଢାପି ହେଇଥିନ, ଶୀତ୍ ଲାଗୁଥିଲା ବି, ଗାଡ଼ି ଚଲଉଥିଲେ, ତ ସେ ପଛ୍ ଆଡ଼େ ଏଖା ରହି ଯାଇଥିଲା ଚାବି। ତ ଯେତେବେଲେ କଣ୍ଟାବାଞ୍ଜି ପହଞ୍ଚି ଗଲେ, ଆଉ ବହୁତ ଥଣ୍ଡା ଲାଗଲା, ପରେ ବାହାରକେ ବାହାରିଲାକେ ତ ଏନ୍ତା ଯେନ୍ତା କ୍ୟାପ୍ ଲଗାମି ମୁଡ଼େ ବଏଲାକେ ଚାବିଟା ଛିଟକି କରି ପଡ଼ଲା। ଯାହା ବି ହଉ, ଆପଣମାନଙ୍କର ଭଲ ପାଇବାର ଲାଗି ବୋଧେ ଚାବିଟା ମିଲିଗଲା। ନିହାତି ମତେ ବହୁତ ଖୁସି ଲାଗୁଛେ। ତ ଫ୍ରେଣ୍ଡ, ଆଉ କେତେ ବକର ବକର ହେବି, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆମେ ଚାଲଲୁ ସେଣ୍ଟର କେ ନିନିକେ ନେଇ ଦେଇ। ତ ଫ୍ରେଣ୍ଡ ମାନେ ଦେଖୁନ୍, ଇଟା ଯେନ୍ଟା କି କୁବି ନଡ଼ା ଶାଗ୍ କିଛି ବଲି ଯାଇଥିଲା ମାର୍କେଟ ନୁ ଆନଲାଟା। ତ ତାର ପୂର୍ବ ଦିନ ତ ରାନ୍ଧିଥିଲି, ଆଉ କିଛି ଥିଲା ଯେ ତାହାକେ ବନ୍ଧାକୁବି ପତର ଦୁଇ ଚାର୍ ଖେଡ଼ ମିଶେଇ କରି, ଇଟା ଦେଖୁନ୍, ସେମି ଦୁଇ ଫଡ଼ା ମିଶେଇ କରି ଇଟା ସିଝବାର୍ ଲାଗି ଦେଇଥିଲି। ଆଉ ଦେଖୁନ୍, ଯେନ୍ଟା କି ଇଟା ଭାଜି ଦେବ ଟମାଟୋ ଆଉ ଲେସୁନ୍ ମିର୍ଚା ଦେଇକରି ବେଲେ ବହୁତ ଟେଷ୍ଟ ଲାଗ୍ସି। ଆଉ ଦେଖୁନ୍, ଇଟା ମସଲା ବାଟୁଛେଁ, ଯେନ୍ଟା କି ଝୁନଗା, ସେ କେତେ ଦିନନୁ ବାଛିଥିଲି, ସେ ଝୁନଗା ଲାଗି ଇଟା ମସଲା ବାଟି ପକାଲି। ଆରୁ ଶାଗ୍ ସିଝି ଗଲାକେ ଇଟା ଦେଖୁନ୍ ପରଝି ଦେମି, ଯେନ୍ଟା କି ସୁରସୋ ମିର୍ଚା ତେଲ୍ ଦେଇଦେଲି, ତାରପରେ ଟମାଟୋ ଦେଇକରି ନୁନ୍ ନୁନା ଦେଇକରି ପରଝି ଦେଲେ ଟେଷ୍ଟ ଲାଗ୍ସି। ଇ ଶାଗ୍ ବହୁତ ଭଲ୍ ଲାଗ୍ସି। ଆଉ ମୁଇଁ ତ ହେତେ ଭାରି ନି ଖାଏଁ, ଆମର୍ ନିନିର୍ ବାପା ଶାଗ୍ ଟିକେ ଖାଏସନ୍ ଅଧିକା। କେନ୍ଥିଲାଗି ବେଲେ ମତେ ଡର୍ ଲାଗ୍ସି, ଟିକେ ଦରଦ୍ ଫରଦ୍ ହେଇଯିବା ବେଲେ CS ହେଲାଟା ଏନ୍ତା ଶାଗ୍ ଫାଗ୍ ଟିକେ ଜିନିଷ୍, ଏନ୍ତା କଅଁଲ୍ ଶାଗ୍ ନି, ସେଇଟା ଖାଡ୍ଡାଟା ଏ ଯେନ୍ଟା କି, ତ ବହୁତ ଟେଷ୍ଟ ଲାଗ୍ସି, ଏନ୍ତା ଟିକେ ରଚେ ଖାଇ ଖୁଆ ଦେସି। ତ ଭାଇ ଜଣେ କହିଥିଲେ ଯେନ୍ଟା କି ରେସିପି ମାନେ ସେୟାର କର ବୋଲି, ତ ଏଇଟା ଦେଖୁନ୍, ଇଟା ରାନ୍ଧିଦେଲି ଶାଗ୍, ଆଉ ନିନିକେ ବି ଆନିକରି ଆସି ଯାଉଛେଁ। କେରେ ପଢ଼ିଲୁ ଗା? ଭାତ ନି ଖାଇନା? ତ ଫ୍ରେଣ୍ଡ ମାନେ, ଆପଣ ମାନେ ଥମ୍ବନେଲ୍ ଦେଖିକରି ଜାଣି ଯାଇଥିବେନ କେନ୍ଥିର୍ ଲାଗି ମୁଇଁ ଏଟା ରେଡି କରୁଛେଁ ଯେ। ଦେଖୁନ୍, ଚିନି ଅଧା ଗିନାକେ ଗିନେ ପେନ୍ ଦେଇକରି ଇଟା ଶିରା ବନେଇ ପକଉଛେଁ, ଯେନ୍ଟା ବନାମି ସୁଜି ରସଗୋଲା ଲାଗି। ତ ଏଟା ଭାଇ ଜଣେ କହିଥିଲେ କି ରେସିପି ମାନେ ସେୟାର କର ବୋଲି, ତ ସେ ଶାଗ୍ ତ ମୁଇଁ ସେୟାର ନି କରି, କେନ୍ଥିଲାଗି ବେଲେ ହେଟା ଖାଲି ରାନ୍ଧବାର୍ ଲାଗି ଟିକେ ଏନ୍ତା ଭିଡିଓ ବନେଇ ଦେସି ବୋଇଲି। ତ ଦେଖୁନ୍, ଚିନି ଶିରାରେ ଦେଲି ଇଲାଚି ପାଉଡର, ଯେନ୍ଟା କି ଅଧା ଚାମଚ ଭଲିଆ, ଯେନ୍ଟା କି, ଆଉ ଏଟା ଇଲାଚି ଦେଲି, ଯେନ୍ଟା କି ଭଲ୍ ଫ୍ଲେଭର ଆସ୍ବା ସୁଜି ରସଗୋଲା। ତ ଦେଖୁନ୍ ଶିରା, ଆଉ ଶିରା ନା ବେଶୀ ମୋଟା ନି କରବେ ଆପଣମାନେ। ମୁଇଁ ଅଧା ଗିନା ଚିନିରେ ଗିନେ ପେନ୍ ଦେଇଛେଁ, ଯେନ୍ଟା କି, ଆଉ ଇଟା ମୋର୍ ଜୀବନ ଥି ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ। କେନ୍ତା ବନିଥିଲା ଭିଡିଓ ଥି ଦେଖିପାରବେ। ଭଲ୍ ତ ବନିଥିଲା, ଟେଷ୍ଟ ବି ଲାଗୁଥିଲା, ତାର୍ ଫ୍ଲେଭର ବି ବହୁତ ଭଲ୍ ଥିଲା। ତ ଦେଖୁନ୍, ଶିରା ରେଡି ହେଇଗଲାକେ ଥୁଇଦେଲି। ଆଉ ଇଟା ଫେର୍ ନେକ୍ସଟ ପ୍ରୋସେସ୍ କେ ଗଲି, ଯେନ୍ଟା କି କଡ଼େଇ ଗୁଟେ ବସେଇ କରି ଗୋରସଟା ମୋର୍ 2 ଗିନା ନୁହେଁ, 1.5 ଗିନା ପାଖାପାଖି, ଯେନ୍ଟା କି ମୁଇଁ ଅଧା ଗିନା ସୁଜି ଦେବି। ଆଉ ସେ ରସଗୋଲା ମିଠା, ଭିତରଟା ମିଠା ଲାଗବାର୍ ଲାଗି 2 ଚାମଚ ଚିନି ୟୁଜ୍ କଲି। ଆଉ ଦେଖୁନ୍, ଇଟା ସକାଲେ ଟିକେ ଗରମ କରି ଦେଇଥିଲି ଗୁରସ୍କେ। ଆଉ ଆପଣମାନେ ଚାହିଁଲେ କଞ୍ଚା ଗୁରସ୍ରେ ଡାଇରେକ୍ଟ ବି କରିପାରବେ, କିନ୍ତୁ ଇଟା ମୁଇଁ ଦେଖୁନ୍, ଆଉ ମୋର୍ ପାଖେ ନିକେ କିଛି ଘି ତ ନି ଥାଇ, ତ ମୁଇଁ ଇଟା ଯେନ୍ଟା କି ତୁନ୍ ରାନ୍ଧସି ସେ ତେଲ୍ ଏଖା ଟିକେ ଦେଇଦେଲି। ଆପଣମାନଙ୍କର ପାଖେ ଥିଲେ ରିଫାଇନ୍ ତେଲ୍ ବି ଦେଇପାରବେ, କିନ୍ତୁ ମୋର୍ ପାଖେ ରିଫାଇନ୍ ତେଲ୍ ନାଇନ କି ଘି ବି ନାଇନ, ତ ଯେନ୍ ତେଲ୍ରେ ବ୍ୟବହାର କରସି ମୁଇଁ ରନ୍ଧାବଢ଼ା, ସେ ତେଲ୍ ଦେଇଦେଲି। ଆଉ ଦେଖୁନ୍, ପୁରା ଗୁରସ୍ ଯେନ୍ଟା କି ପୁରା ଗରମ ହେଇଗଲାକେ, ଡବକି ଗଲାକେ, ସୁଜିକେ ଅଳ୍ପ ଅଳ୍ପ କରି ଟିକେ ଟିକେ ପକଉଛେଁ ଆର୍ ଗୁଟେ ହାତେ ଘାଟୁଛେଁ। ଯଦି ଏକା ବାଡ଼େକେ ଦେଇଦେବି ହେଲେ ସେଟା ଗୁଟା ଗୁଟା ହେଇଯିବା, ଯେନ୍ଟା କି ଏନ୍ତା ଢେଣା ଢେଣା ହେଇଗଲେ ଫେର୍ ଭଲ୍ ନାଇଁ ହୁଏ। ତ ଦେଖୁନ୍, ଇଟା ଦେଇଦେଲି ସୁଜି ଅଧା ଗିନା, ଥି ପୁରା ଅଧା କିଲୋ ଭଲିଆ, ଯେନ୍ଟା ଆପଣମାନେ ତ ଦେଖିପାରିଥିବେ ଥମ୍ବନେଲ୍‌ରେ, ହେତେ ରସଗୁଲ୍ଲା ବନିଥିଲା। ତ ଦେଖୁନ୍, ଏଟା 3 ବାଜି ଯାଇଥିଲାନ, ଖରା କରୁଛେ ଆଉ ଗ୍ୟାସ୍ ତ ସରିଯାଇଛେ, ହେଥିର୍ ଲାଗି ଏଟା ଚୁଇଲ୍ ଜାଲି କରି କରୁଛେଁ। ଦେଖୁନ୍, ଆଉ ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ, ଫେର୍ ବି ଟ୍ରାଏ କରିଥିଲି ବି ପରଫେକ୍ଟ ବନିଥିଲା, ଯେନ୍ଟା କି ବହୁତ ଟେଷ୍ଟି ହେଇଥିଲା। ଆଉ ଦେଖୁନ୍, ମୋର୍ ମା ବି ଇଟା ମୋର୍ ନାନୀ ଘର୍ ଯିବାର୍ ଲାଗି ରେଡି ହଉଛନ୍, କୁରି ରାପି ହଉଛନ୍, ବସ୍ ଥି ଯିବେ ଯେ। ଦେଖୁନ୍, କେନ୍ତା ସୁଜି ରସଗୁଲା ଲାଗି ପୁରା କେତେ ପୁରା ମସ୍ତ ଦିଶୁଛେ। ଆଉ ଇଟାକେ ଇହାଦେ ଓହ୍ଲେଇ ଦେବି, ଯେନ୍ଟା କି ରେଡି ହେଇଗଲାନ। ଦେଖୁନ୍, ଥାଲିରେ କାଢ଼ିଦେଲି ଆଉ ଏଥି ଫେର୍ ଥରେ ତେଲ୍ ଟିକେ ଦେଲି। ମୁଇଁ ତ କହିଥିଲି ଘିଅ ଆଉ ରିଫାଇନ୍ ତେଲ୍ ନାଇନ, ଏନ୍ତା ନର୍ମାଲ୍ ତେଲ୍ ଏଖା ଦେଇଦେଲି ଯେନ୍ଟା। ତ ଇଟା ଟିକେ ଚଟକି ଦେମା ପାଣି ହାତ୍ ହେଇକରି, ଯେନ୍ଟା କି ଆଉ ଥଣ୍ଡା ହେଇଗଲେ ଇଟା ଛିଡ଼ଛାଡ଼ ହେଇଯିବା, ଝାଞ୍ଜରି ହେଇଯିବା, ନି ହୋଇପାରେ। ତ ଗରମ ଅବସ୍ଥାରେ ଏଖା ଚଟକିବାକେ ପଡ଼ବା। ତ ଫେର୍ ବି ହାତ୍ ଗରମ ଲାଗି ଦେଖୁନ୍, ଛିଟକି ଛିଟକି ଯାଉଛେ, ବହୁତଟେ ଗରମ ଅଛେ ଯେ। ତ ଦେଖୁନ୍, ପୁରା ମସ୍ତ ହେଇଗଲା, ଯେନ୍ଟା ପୁରା ଚିକଣିଆ। ତ ଦେଖୁନ୍ ଫ୍ରେଣ୍ଡ, କେନ୍ ସେପ୍‌ରେ ଆପଣମାନେ ଯେନ୍ ସେପ୍‌ରେ ବନେଇ ପାରନ୍, ବଡ଼ ବନେଇ ପାରନ୍ କି ଛୋଟ୍ ବନେଇ ପାରନ୍, କିନ୍ତୁ ମୁଇଁ ଦେଖଉଛେଁ କେନ୍ ପ୍ରୋସେସ୍‌ରେ ବନେଇଥିଲି ଯେ। ଆର୍ ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାଣି ଯାଇଥିବେନ, ବାରମ୍ବାର କହୁଛେ ସେ କଥା। ତ ଦେଖୁନ୍, ଏନ୍ତା ବନଉଛେଁ। ଆଉ ଇଟା ଚିନି ଶିରାରେ ପଡ଼ଲେ ଆର୍ ଟିକେ ଫୁଲି ଯିବା। ଆଉ ତାର୍ ସାଇଜ୍‌ଟା ଡବଲ୍ ଆସିଯିବା। ତ ଦେଖୁନ୍ ଫ୍ରେଣ୍ଡ, ଏନ୍ତା ବନେଇ ପକଉଛେଁ। ଆଉ ମୁଇଁ ତ ଭାବି ନି ଥି ଏତେ ମସ୍ତ ବନବା ବୋଲି, ସତେ ଏତେ ପୁରା ମସ୍ତ ବନିଥିଲା, ଖାଇବାର୍ ଲାଗି ବି ଟେଷ୍ଟ ଲାଗୁଥିଲା, ତାର୍ ଫ୍ଲେଭର ବି ଭଲ୍ ଥିଲା, ଇଲାଚି ପାଉଡର ଆରୁ ଇଲାଚି ଦିଆ ହେଇଥିଲା ଯେ ବହୁତ ଭଲ୍ ଲାଗୁଥିଲା। ଆଉ ମତେ ଫାର୍ଷ୍ଟ ଟାଇମ୍ ଟ୍ରାଏ କଲି, ବହୁତ ଖୁସ୍ ଲାଗଲା। ଆପଣମାନକେ କେନ୍ତା ଲାଗବା ଯେ ନିହାତି କମେଣ୍ଟ ମାଧ୍ୟମ ଥି ବତାବେ। ଆଉ ପ୍ଲିଜ୍ ଭିଡିଓଟା ଭଲ୍ ଲାଗବା ହେଲେ ଲାଇକ୍ ଗୁଟେ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ, ଭାଇ ଭଉଣୀ ଯେତେ ବି ଅଛନ୍ ଆପଣମାନକର୍ ରିଲେଟିଭ୍, ସମସ୍ତଙ୍କେ ସେୟାର କରିଦେବେ। ଯେତେବେଲେ ବି ମୋର୍ ନୂଆ, ଆଉ ଗୁଟେ କଥା, ସରି, ଯେତେବେଲେ ପହିଲା ସବସ୍କ୍ରାଇବ୍ କରବେ, ଯେତେବେଲେ ବି ମୋର୍ ନୂଆ ନୂଆ ଭିଡିଓ ଅପଲୋଡ୍ ହେଲେ ସର୍ବପ୍ରଥମେ ନୋଟିଫିକେସନ୍ ପଲେଇ ଯିବା। ତ ଦେଖୁନ୍, ରେଡି ହେଇଗଲା ମୋର୍ ସୁଜି ରସଗୋଲା। ଏଇଟା ବଡ଼ ସାଇଜ୍ କରିଥିଲି, ତାନୁ ଟିକେ ଛୋଟ ସାଇଜ୍ ସେଟା। ତ ଦେଖୁନ୍, ଫେର୍ ଘେ ଚିନି ଶିରା ଟିକେ ଗରମ କରିଦେଇଛେଁ। ଆଉ ଆପଣମାନେ ଇ ପ୍ରୋସେସ୍‌ରେ ବନାବେ, ଚିନି ଶିରାଟା ବେଶୀ ଗାଢ଼ା ନି କରବେ, ଏତ୍କି ପାଣିଚିଆ କରବେ, ଯେନ୍ଟା କି ସୋକ୍ କରିପାରବା ଭିତର ତକ୍ ରସଗୋଲାକେ, ସୁଜି ରସଗୋଲାକେ। ତ ଦେଖୁନ୍, ଏନ୍ତା ଏଖା ମୁଇଁ ଦେଇଦେଲି। ଆଉ ବେଶୀଟା ନିଆଁ ନି ଧରବାର୍, ଆଉ କାଠ ବି ନେଇନ ଭଲ୍ କରି, ତ ନିଆଁ ଭଲସେ ନି ଧରବାର୍, ହେନ୍ତେ ମିଡିୟମ୍ ସାଇଜ୍ ଯେତ୍କି ଦରକାର ସେତ୍କି ଧରୁଛେ। ତ ଦେଖୁନ୍, ଏନ୍ତା ଦୁଇ ଥର କରିଦେଲି, କେନ୍ଥିଲାଗି ବେଲେ ମତେ ଡର୍ ଥିଲା, ଏକା ମାଡ଼େ ସବୁ ଦେଇଦେବି ହେଲେ ଭାଙ୍ଗି ଯିବା ବୋଲିକରି, ତ ଦୁଇ ଥର କରିଦେଲି। ଆଉ ଦେଖୁନ୍, ଟିକେ ତାର୍ ମାନେ ଏନ୍ତା କମ୍ ପ୍ରୋସେସ୍‌ରେ ଡବକି ଗଲାକେ ଦେଖୁନ୍, ରେଡି ହେଇଗଲା ମୋର୍ ସୁଜି ରସଗୋଲା। ତ ଆପଣମାନକେ ଦେଖଉଛେଁ, ଦେଖୁନ୍ କେତେ ମସ୍ତ ହେଇଛେ। ଆପଣମାନେ ବି ଥରେ ଏନ୍ତା ନିହାତି ଟ୍ରାଏ କରୁନ୍। ଦେଖୁନ୍, ଅଧା କେଜି ବନିଗଲା ଟିକେ ପରିଶ୍ରମରେ ପୁରା। ଆଉ ମୁଇଁ ଏଥର ତ ଟ୍ରାଏ କରବି କେନ୍ କେନ୍ ବାର୍ଥଡେ, କେନ୍ କେନ୍ ଏନ୍ତି ଯେନ୍ଟା କି ନିନିର୍ ବାର୍ଥଡେ, ମୋର୍ ବାର୍ଥଡେ କେନ୍ତେ ଟ୍ରାଏ କରି କରି ଘରେ କେ ଯେ ଏନ୍ଜୟ ନି କରିପାରମୁ। ଥରେ ଏଇଟା ଶିଖ୍ଲି ନ ବେଲେ। ତ ଦେଖୁନ୍, ଏଇଟା ରେଡି ହେଇଗଲା ମୋର୍ ସୁଜି ରସଗୋଲା। ତ ଏଇଟା ମୋର୍ ମା ଫାଇନାଲି ଦେଖୁନ୍, 4 ବାଜବାର୍ ଲାଗି 10 ମିନିଟ୍ ଥିଲା ଆଉ ବସ୍ ଆସ୍ଲା, ଗଭର୍ନମେଣ୍ଟ ବସ୍ ଖାଲି ଚାଲୁଛେ। ତ ଏଇଟା ମୋର୍ ମା ମୋର୍ ମଝିଆ ନାନୀ ଘର୍ ଯାଉଛନ୍। ତ ମୁଇଁ କହୁଥିଲି, ଭଲ୍ କରି ଯିବୁ, ଫୋନ୍ କରିଦେମି ନା ବାବୁ ଆନି ଆସ୍ବା ମୋର୍ ନାନୀର୍ ପୁଅ ବୋଇଲି। ଆଉ ଦେଖୁନ୍ ଏଇଟା ଫ୍ରେଣ୍ଡ, ନିନିର୍ ବାପା ଏଇଟା ଇହାଦେ ଫେର୍ ଗାଡ଼ି ଚଲେଇ ଯିବାର୍ ଥିଲା, ବାକି ନି ଯେନ, ରାତି ଡ୍ୟୁଟି କଲି କାଲିର୍ ଯେ ଟିକେ ଭଲ୍ ନାଇଁ ଲାଗ୍ବାର୍ ବୋଲିକରି ମାଲିକ୍‌କେ କହିଦେଲେ। ଆଉ ଦେଖୁନ୍, ଏଇଟା ଭାତ୍ ତ ବସେଇଦେଲି ଚୁହ୍ଲାରେ ଏଖା, ଯେନ୍ଟା କି ଚାଉଲ୍ ଲଗେଇଦେଲି ନ, ନିନିର୍ ବାପା ଜୁଏ ତାପୁଛନ୍ ପାଖେ ବସିକରି, ସେମାନକେ ବହୁତ ଥଣ୍ଡା। ଦିନ ସାରା ସୁଇଟର ଜ୍ୟାକେଟ୍ ଲଗେଇଥିବେ, ଆର୍ ଘରେ ଥିଲେ ଶୁଇଥିଲେ ବି ବ୍ଲାଙ୍କେଟ୍ ଢାବି ହେଇଥିବେ ନ। ଏଇଟା ନିନି ତାର୍ ବାପାକେ ଦେଖୁନ୍ ପିଟଲା ଭଲିଆ କରୁଛେ। ତ ଫ୍ରେଣ୍ଡ, ଆଉ କାଣା କହେମି, ଦେଖୁନ୍ ପାଣି ଲାଗି ଯଉଛେଁ ଏଇଟା ନଲକେ। ତ ଫ୍ରେଣ୍ଡ, ଭିଡିଓଟା ଏତ୍କି ଥିଲା, ଭିଡିଓକେ ଇନ ଏଣ୍ଡ କରସି ନ, ଦେଖା ହେମା ଆର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ସେ ତକ୍ ରହିଲି ଫ୍ରେଣ୍ଡସ୍, ଲଭ୍ you all, ଜୟ ମା ବସ୍ ଷ୍ଟାଣ୍ଡ, ବାଏ, ଗୁଡ୍ ନାଇଟ୍।